ଆରେ ଫେରି ଯା ରେ ଫୁଲ ରସିଆ ମନ। କଲା ଭ୍ରମର। ନାଗର ମୋର କଲା ଭ୍ରମର। ଇ ଫୁଲକେ ଦେଖି ଲୁଭେ ମରୁଛୁ ମା, ନେଇ ଲାଗେ ଡର। ଫେରି ଯା ରେ ଫୁଲ ରସିଆ ମନ କଲା ଭ୍ରମର, ନାଗର ମନ କଲା ଭ୍ରମର। ଫେରି ଯା ରେ ଫୁଲ ରସିଆ ମନ କଲା ଭ୍ରମର, ନାଗର ମନ କଲା ଭ୍ରମର। ଇ ଫୁଲକେ ଦେଖି ମରୁଛୁ ମା, ଲାଗେ ଡର। ଫୁଲକେ ଦେଖି ଲୁଭେ ମରୁଛୁ ଗୋ, ଲାଗେ ଡର। ମଧୁମାଲତୀ ସେବତୀ ଗୋ। ଫୁଲ ଫୁଟେ ନାନା ଜାତି ମା, ଫୁଲ ଫୁଟେ ନାନା ଜାତି। ମଧୁମାଲତୀ ସେବତୀ ମା। ଫୁଲ ଫୁଟେ ନାନା ଜାତି ଗୋ, ଫୁଲ ଫୁଟେ ନାନା ଜାତି। କେଉଁ ଫୁଲେ ତୋର ଆଦର ମୋର କହ ରେ ସଖା ଭ୍ରମର। କେଉଁ ଫୁଲେ ତୋର ଆଦର ମୋର କହ ରେ ସଖା ଭ୍ରମର। ଇ ଫୁଲକେ ଦେଖି ଲୁଭେ ମରୁଛୁ ମା, ଲାଗେ ଡର। ଫୁଲକେ ଦେଖି ଲୁଭେ ମରୁଛୁ ଗୋ, ଲାଗେ ଡର। ହଇ ଗୋ ଢୋଲିଆ ପିଲା। ଓ କଲି ମା। କିଏ ଜଣେ ଆସି ମତେ ମାଇ ଗୋ, ମାଇ ଗୋ, ମାଇ ଗୋ ବୋଲିକି ଡାକୁଛନ୍। ଇଟା ତମେ କିଏ ବାବୁ? ତୁମର ଭଞ୍ଜା ଆଇଛନ୍ ବଲବ ଯ ସଖା। ଏ ମା, ହେଟା ପରେ ତମର ଗଞ୍ଜା ଆଇଛନ୍ ଗୋ। କିଏ? ଭଞ୍ଜା, ଭଞ୍ଜା। ଭଞ୍ଜା କି ଗଞ୍ଜା ଯେ? ସେ କଲା ଗଞ୍ଜା ଗୋଟେ ବନ୍ଧା ନି ହେଇଥିଲା କେଁ? ଇ ମାରେ, ପିଲା ଗୋଟେ ସୁନ୍ଦରିଆ ଦିଶୁଛନ୍ ଗୋ। ହଏ ଗୋ ପିଲା। ହଁ, ହଁ। କିଏ? ମୁଇଁ ତୁମର ଭଞ୍ଜା ଆଇଛେଁ ଗୋ। ଭଞ୍ଜା ବେଲେ କେନ୍ ଭଞ୍ଜା ମା? ଭଞ୍ଜା ତ ତୁମର ଭଞ୍ଜା ଗୋ। କେନୁ ଆସିଛ ତୁମେ? ମୁଇଁ ଆସିଛେଁ ଗୋ ଗୋପପୁରୁ। ଆର୍ ମୁଇଁ ଆଇଛେଁ ଗୋ ଆମ ଘରୁ 3:30 ବଜେ ବାହାରନି ପୁତା। ଇନେ ତୁମେ ପରେ 1 ବଜେ ପହଞ୍ଚିଛ? ନେ ଯେ ମୁଇଁ 3:30 ବଜେ କାଲି ବାହାରନି କିନି। ହଏ ଗୋ ପିଲା। ହଁ, ହଁ। ଆଚ୍ଛା, ତୁମେ କାହାର ପୁଅ କେ, ଯେ ତୁମେ କା ଘରକେ ବଏଲ? ମୋର୍ ବାପାର୍ ନାଁ କହେଲେ ନନ୍ଦ ରାଜା, ମୋର୍ ମାର୍ ନାଁ କହେଲେ ଯଶୋଦା। ପଲସଦା? ଯଶୋଦା। ଓହୋ, ତୁମେ ସେ ନନ୍ଦ ରାଜା ଘର ପୁଅ? ହଏ, ହଏ। ତୁମର ନାଁଟା କାଣା? ମୋର୍ ନାଁ? ହଁ। ମୋର୍ ନାଁ କହେଲେ କୃଷ୍ଣଚନ୍ଦ୍ର। ଏ ମା, ବାବୁର ନାଁ କୃଷ୍ଣଚନ୍ଦ୍ର, ଆର୍ ମୋର୍ ନାଁ 15-14 ନି। ନାଇଁ, ନାଇଁ, 14-15। ଆଉ ମୋର୍ ମାମୁଁ ନାଁ କହେଲେ ଚନ୍ଦ୍ରସେନା। ଆର୍ ମୋର୍ ମାମୁଁ ନାଁ କହେଲେ 17 ଅନା। ଇଏ ତୁମର ମାମୁଁ? ଏଟା ମୋର ମାମୁଁ ଏକା ତୁଆଲ ଧରିଛୁ, ଦେଖୁଛୁ ତ। ଆଗୋ କାହୁଁ ଆସିବେ ମୋର୍ ଦୁଃଖ ନାଶିବେ ଗୋ, ସେ ତ ଦୁଃଖୀ ଧନ ବନମାଳୀ। ଇମା ତ୍ରେତୟା ଯୁଗରୁ ଭେଟ ମୋରେ ନାଇଁ ଗୋ, ନାଇଁ ଗୋ। ଯିବେନ ସେ ମତେ ଭୁଲି। କାହୁଁ ଆସିବେ ମୋର୍ ଦୁଃଖ ନାଶିବେ ଗୋ, ଦୁଃଖୀ ଧନ ବନମାଳୀ। ଆଗୋ କାହୁଁ ଆସିବେ ମୋର୍ ଦୁଃଖ ନାଶିବେ ଗୋ, ଦୁଃଖୀ ଧନ ବନମାଳୀ। ତ୍ରେତୟା ଯୁଗର ଭେଟ ମୋର୍ ନାଇଁ ଗୋ, ଯିବେନ ସେ ମତେ ଭୁଲି। ତ୍ରେତୟା ଯୁଗର ଭେଟ ମୋର୍ ନାଇଁ ଗୋ, ଯିବେନ ସେ ମତେ ଭୁଲି। ତୁମେ ସେ ତ୍ରେତୟା ଯୁଗର ରାମଚନ୍ଦ୍ର। ତ୍ରେତୟା ଯୁଗ ପରେ ମୁଇଁ ତମକୁ କଥା ଦେଇଥିଲି ଗୋ ପିଲା। ହଁ, କଥା ଦେଇଥିଲେ ଗୋ ରାଧି। ଯେତେବେଲେ ମୁଇଁ ଅଗ୍ନି ପରୀକ୍ଷା ଦେବାକେ ଯାଉଥିଲି, ସେ ସମୟରେ ମତେ ମାଟି ମା ବୋହି ନେଲେ ପାତାଳପୁର। ହଁ, ଭୂମି ଦେବୀ। ସେଇ ପାତାଳପୁରକେ ଯେତେବେଲେ ଭାସି ଯାଉଥାଏ, ତମକୁ କଥା ଦେଲି ଯେ ଏଇ ଜନ୍ମରେ ତୁମର ମୋର ଭେଟ ସାକ୍ଷାତ ନାଇଁ ନ। ହଁ, ହଁ। ଆର ଜନ୍ମରେ ତୁମର ମୋର କାନି ପନତ ଧରିଥିଲି ଗୋ ମାଇ। କାନ୍ଦୁଥିଲ ନା ଗୋ? ହଁ, କାନି ପନତ ଧରିଥିଲି। ଆଗୋ ତ୍ରେତୟା ଯୁଗରେ ସେ ଗଙ୍ଗା କୂଳରେ ଧୀବର ଧୋଇଲା ପାଦ। ପାଦ। ଆଗୋ ତ୍ରେତୟା ଯୁଗରେ ସେ ଗଙ୍ଗା କୂଳରେ ଧୀବର ଧୋଇଲା ପାଦ। ଆର୍ ପୂର୍ବ ଜନ୍ମରେ ସେ କି ପୁଣ୍ୟ କଲା ଯେ ପାଏଲା ଏଡ଼େ ସମ୍ପଦ। ଆର୍ ପୂର୍ବ ଜନ୍ମରେ ସେ କି ପୁଣ୍ୟ କଲା ଯେ ପାଏଲା ଏଡ଼େ ସମ୍ପଦ। ନନୀ ଲୋ, ତ୍ରେତୟା ଯୁଗରେ ରାମଚନ୍ଦ୍ରଙ୍କୁ ତ କଥା ଦେଇଥିଲି ଦ୍ୱାପର ଯୁଗରେ ଭେଟ ହେବା ବୋଲି। ହଇ ଗୋ। ସେଇ ଯଦି ତ୍ରେତୟା ଯୁଗର ରାମଚନ୍ଦ୍ର ପରମ ବ୍ରହ୍ମ କୃଷ୍ଣଚନ୍ଦ୍ର, ହଁ, ଯଦି ଆମ ଘରକୁ ଆସିଛନ୍ ବୋଇଲେ, ଏତେ ରାତି ଆସିଛନ୍ ବୋଇଲେ ଆମେ ବିଶ୍ୱାସ କେନ୍ତା କରମେ? ଆମେ ନାଇଁ କରୁ ବିଶ୍ୱାସ। ଯଦି ବି ତ୍ରେତୟା ଯୁଗର ରାମଚନ୍ଦ୍ର ବୋଇଲେ କଥାଟେ ତମକୁ ପଚରାମି ଗୋ ପିଲା। କଥାଟେ ପଚରାବ? ହଁ। କାଣା ପଚରାବ ଗୋ ମାଇ? ହଇ କି ବାପ ଧନ ମୋର କଲା କାହ୍ନ। ହଇ କି ରାଧା ମାଇ ଗୋ। ତମେ ଆର୍ ପାସ୍ ହେବ ତାନ? ପାସ୍ ଫେଲ୍ ଆର୍ ହେବ ତାନ। ଏଟା ତ আগলি ନୁ ସେ କୋଚିନେ ଘୋଷି କରି ଭାଗି ଯାଇଥିଲା। ହଁ, ଇ କଲା କାହ୍ନ। କହ ଗୋ। କଲା କାହ୍ନ। କାହ୍ନୁ। ଆଗୋ କଲା କାହ୍ନ କଲା ବରନ। ଇ ଗୋପପୁର ଗୋପପୁର ଆଗୋ ଗୋପପୁର ଉଦିଆ ଜହ୍ନ। ଏ କଲା କାହ୍ନୁ, କଲା କାହ୍ନୁ, କଲା କାହ୍ନୁ, କଲା ବରନ। ଗୋପପୁର, ଗୋପପୁର, ଆମ ଗୋପପୁର ଉଦିଆ ଜହ୍ନ। ବାବୁ ଗୋ। କଇନା, ମର୍ତ୍ତ୍ୟପୁରେ ଜନମ ହେଲା। ଶୁଭ କାମେ ଅଶୁଭ କାମେ କିମ୍ପା ସେହି କଳାବରଣ। କଳା କାହ୍ନୁ, କଳା କାହ୍ନୁ, କହ ତାର ପୂର୍ବ ଜନମ। ବାବୁ ଗୋ। ମାଇ ଗୋ। ଆମେ ଆଜି ଏକୋଇଶିଆ କାଁ ଗୋ? ବର୍ଥଡେ ଗୋ। ଜନ୍ମଦିନ। ଜନ୍ମଦିନରେ ତୁମକୁ ବେଞ୍ଜାରେ ଦଣ୍ଡ ନୃତ୍ୟକୁ ନିମନ୍ତ୍ରଣ କଲା ସମୟରେ ଆମେ ସର୍ବପ୍ରଥମେ ପୂଜା ଅର୍ଚ୍ଚନା କଲୁ ଯେ ଆମ ଘରେ କଦଳୀ ଗଛକେ ଦୁଇଟା ବାଟ ଦୁଆରେ ରଖିଦେଇଥିଲୁ। ରଖିଦେଇଥିସ। କଦଳୀ ଗଛ ଶୁଭ ବୋଲିକରି ମନାଯାଏସି। ମନାଯାଏସି। ଆଉ ସେ ଶୁଭ କାମ ଆମ ଘରେ ବି କରିଛନ୍। ହଁ, ହଁ। ତ ସେଟା ଶୁଭ କାମରେ ବି ଲାଗଲା। ହଁ, ହଁ। ଆଉ ଯେତେବେଲେ ମଣିଷ ଦେହ ତ୍ୟାଗ କରବା, ଗୁଟେ ଖଟରେ ଚାରିଟା ମଚୁଆ ଲାଗ୍ସି। ଚାରିଟା ମଚୁଆରେ ଚାରିଟା କଦଳୀ ପତ୍ର ବାନ୍ଧିକରି ସେମାନେ ମଶାଣି ପଦାକେ ନେସନ୍। ସେ କଦଳୀ ପତ୍ର ଅଶୁଭ କାମରେ ବି ଲାଗଲା। ହଁ, ହଁ। ତ ସେ କଦଳୀ ଗଛ ପୂର୍ବରେ କିଏ ଥିଲେ? କିଏ ଥିଲେ? ନାଇଁ ଗୋ ଦାଦା, ଏ କଥା ବୁଝେଇକରି ମତେ କହ। ସେଟା ପଚରେଇଛନ୍। ଶୁଭ କାମ ବି ଲାଗୁଥାଏ ଆଉ ଅଶୁଭ। ରଖିଛେ, ପୁଚରା ପୁଚରି ହେନ୍ତି ଡୁପ୍ଲିକେଟ କାମ ନାଇଁ ଚଲେ ମୋର୍ ଲଗେ। ଏନେ ରଖା ହେଇଛେ। ହେଟା ପଢ଼ା ହେଇଛେ। ଘାଏକେ ପଢ଼ମି କେଁ? ଯେ ମାଇ ଗୋ, କମ ସେ କମ ଭଞ୍ଜା ଆଇଲି ବୋଲି ଘରକେ ଟିକେ ନେଇଥିତ। ଟିକେ କୁଲେ ଟିକେ ବସେଇଥିତ, ଲାଡ଼ ଗେଲ ଚୁମା ଚୁମି ଗୁଟେ ଦେଇଥିତ, ଦହି ମହି ଟିକେ ଖାଇବା ଲାଗି ଦେଇଥିତ। କିଛି ନାଇଁ ନ, କିଛି ନାଇଁ ନ। ଦହି ଲୁଣି ଟିକେ ଖାଇବା ଲାଗି ଦେଇଥିତ। କିଛି ନାଇଁ ନ ଗୋ, କହଲା ନା ପରେ ଗୋ। ଅଛି। ନାଇଁ ନ। ଅଛି ଗୋ ମାଇ। ନାଇଁ। ଯେ ଇ କଥା କହିଲେ ଘରକେ ନେବ? ହଁ, ନିଷ୍ଠାର ଭାବରେ। ସତେ ଗୋ? ଆ ଗର୍ବ କରୁସିଙ୍କ ଝିଅ କଦଲୀ ସୁନ୍ଦରୀ ଗୋ, କନ୍ଦଲୀ ସୁନ୍ଦରୀ। ତ୍ରିପୁରେ ତା ରୂପକୁ କେହି ନୁହେଁ ସରି ଗୋ। ରାଧା ମାଇ ଗୋ ଶୁଣ ମନ ଦେଇ। ଦୁର୍ବାସା ଋଷିଙ୍କ ସଙ୍ଗେ ବିଭା କଲେ ନେଇ ଗୋ। ଦୁର୍ବାସା ଋଷିଙ୍କ ସଙ୍ଗେ ବିଭା କଲେ ନେଇ ଗୋ। ରାଧା ମାଇ ଗୋ ଶୁଣ ମନ ଦେଇ। ମାଇ ଗୋ। ବାବୁ ଗୋ। ଅର୍ବକ ଋଷିଙ୍କର ଝିଅ ଥିଲେ କନ୍ଦଲୀ ସୁନ୍ଦରୀ। ଦିଶବାର ଲାଗି ଏତେ ସୁନ୍ଦର ଯେ ପାର୍ବତୀ ବି ଲକ୍ଷ୍ୟ ନୁହେଁ। ମା, ଏତେ ସୁନ୍ଦର। ଅତି ସୁନ୍ଦର ଦିଶୁଥିଲେ ଗୋ। ଯେ କାଏଁ କରବ, ଯେତକି ସୁନ୍ଦରୀ ହେତକି ଗନ୍ଧରୀ କହେସନ୍ ନା। ତ ଅର୍ବକ ଋଷି ତାଙ୍କର ଝିଅ ଯେତେବେଳେ ଯୌବନ ଅବସ୍ଥା ହେଇଗଲେ, ଦୁର୍ବାସା ଋଷିଙ୍କର ସହିତ ନେଇକରି ବିବାହ କରିଦେଲେ। ଅର୍ବକ ଋଷିଙ୍କର ଝିଅ କନ୍ଦଳୀକୁ ଦୁର୍ବାସା ଋଷି ବିବାହ କଲେ। ବିବାହ କଲେ। ତ ତାପରେ ଋଷି କାଁ ବୋଲୁଛନ୍? କାଁ ବୋଇଲେ? ଆହା ଝିଅର ଶହେଟି ଦୋଷ କ୍ଷମା କରିଦେବ ହୋ, କ୍ଷମା କରିଦେବ। 100ରୁ ଅଧିକ ହେଲେ ଘରୁ ତଡ଼ି ଦେବ ଯେ, ଏତେ କହି ସଜନୀ, ଏତେ କହି। ଆହା! ଚଲିଲେ ଅର୍ବକ ତପସାଇଁ ଗୋ, ଏତେ କହି ସଜନୀ ମାଇ, ଏତେ କହି। ବାବୁ। ମାଇ ଗୋ, ତ ଦୁର୍ବାସାଙ୍କୁ ଯେତେବେଲେ କନ୍ଦଳୀକୁ ବିହା କରି ଦେଇଛନ୍ ଅର୍ବକ ଋଷି। ଅର୍ବକ ଋଷି। ତ ଅର୍ବକ ଋଷି କହୁଛନ୍, ହେ ଦୁର୍ବାସା, ଦୁର୍ବାସା। ମୋର ଝିଅର 100ଟା ଦୋଷ କ୍ଷମା କରିଦେବ, 100ରୁ ଯଦି ଅଧିକ ହେବା, ଘରୁ ତଡ଼ି ଦେବ ବୋଇଲେ। ମାନେ ବାପା ମାନେ ଇଟା ଚାହେଁସନ୍ ଏକା, ମୋର ଝିଅର ଯେତେ ବି କ୍ଷମା କରବ, ଦୋଷ ଟିକେ କ୍ଷମା କରବ ବୋଇଲେ। ହଁ। ତ କନ୍ଦଳୀ ନି ଏତେ ପୁଟପୁଟେ ନି, ଏତେ କଲିଟା କଲିଦାର ଥିଲା କି ଆମର ଓଡ଼ିଆ କଥା ନେ ପଦେ ଲେଖଲେ। ହଁ। ଝିଅ ଦେଇ ଶରଣ ପଶ, ଝି ବି ଦେବ ଆରୁ ଶରଣ ବି ପଶ। ତ ମାଇ ଗୋ, ଯେତେବେଳେ କନ୍ଦଳୀ ମାନେ ଦୁର୍ବାସାଙ୍କୁ ବିବାହ କରି ଦେଇଥିଲେ, ତ କନ୍ଦଳୀ ଥିଲେ କେତେ ନି କେତେ କଲିଦା। ସବୁବେଳେ ଖୁଚ୍ ଖୁଚ୍, ହଁ, ଖୁଚ୍ ଖୁଚ୍। ସେନ୍ତା ଲୋକେ ପୁରା ପୁଟପୁଟିଆନଟା ବୋଲସନ୍ ଗୋ। ହଁ। ତ କାଣା କଲେ? ତ ମୋର୍ ଝିଅର୍ 100ଟା ଦୋଷକେ କ୍ଷମା କରିଦେବ ଦୁର୍ବାସା ଋଷି, 100ରୁ ଅଧିକ ହେଲେ ଘରୁ ତଡ଼ି ଦେବ ବୋଲିକରି ଅର୍ବକ ଋଷି ସପି ଦେଲେ, ଆଉ ତାଙ୍କର ମଠକେ ସେମାନେ ଚାଲିଗଲେ। ହଁ, ହଁ। ତ ଯେତେବେଳେ ଦୁର୍ବାସା ଋଷି ତପସ୍ୟାରେ ବସିଛନ୍, ତାପରେ କାଣା ହେଲା? କାଣା ହେଲା? ଆହା, ଦୁର୍ବାସାଙ୍କୁ କନ୍ଦଳୀ ନି ଅତ୍ୟାଚାର କଲା ଗୋ, ଅତ୍ୟାଚାର କଲା। ଦୁର୍ବାସା ଶାପ ଦେବାରୁ ଭସ୍ମ ହେଇଗଲା ଗୋ। ଦୁର୍ବାସା ଶାପ ଦେବାରୁ ଭସ୍ମ ହେଇଗଲା ଗୋ। ଶୁଣ ଗୋ ମାଇ ମନ ଦେଇ, ପୁଣି ବର ଦେଲେ ତପସାଇଁ ଗୋ। ପୁଣି ବର ଦେଲେ ତପସାଇଁ ଗୋ। ରାଧା ମାଇ ଗୋ ଶୁଣ ମନ ଦେଇ। ରାଧେ ରାଧେ। ତ ଦୁର୍ବାସା ଋଷି ଯେତେବେଲେ ବସିକରି ମାନେ ତପସ୍ୟା କରୁଛନ୍, ତପସ୍ୟା କରୁଥିଲେ। କନ୍ଦଳୀ ନି କାଣା କଲେ? କାଣା କଲେ? କୋମଣ୍ଡର ପାଣିକେ ନେଇକରି ତାଙ୍କର ମୁଡେ ରୁକି ଦଉଛନ୍। ଓ, ତାଙ୍କର ସ୍ତ୍ରୀ। ହୟ, ଗୁଟେ ଡାଙ୍ଗ ଗୁଟେ ଧରିକରି ତାଙ୍କର ନାକକେ କାନକେ ଖୁଜାଲା ମିତାନ କରୁଛନ୍। ବୋଲେ ସବୁବେଲେ ଏନ୍ତା ଛି ଛି ଦେଖୁଛନ୍, ଦୁର୍ବାସା ଋଷି ତପସ୍ୟା କଲା। ହଁ, ଦେଖୁଛନ୍। ହଁ। ତ ଦୁର୍ବାସା ଋଷି କ୍ରୋଧବର ହେଇଗଲେ। କାଣା କଲେ? କ୍ରୋଧବର ହେଇଗଲେ ଯେ ଏତେ କଲକଲେନ୍ଟା, ଏତେ ଚାରେନ୍ଟା ବୋଇଲେ। 100ଟା ଭୁଲ ନୁ ବି ଅଧିକ ଜିତିଗଲା। ଅଧିକ ଜିତିଗଲା। ଆଚ୍ଛା, ଆଚ୍ଛା। ତ ଦୁର୍ବାସା ଋଷି କାଣା କଲେ? ଯା ପାପିନୀ ଭସ୍ମ ହେଇଯା ବୋଲିକରି କୋମଣ୍ଡଳର ପାଣି ଆଣିକରି ଛିଞ୍ଚି ଦେଲେ। ତ ସାଙ୍ଗେ ସାଙ୍ଗେ ମାନେ ଖାର ହେଇଗଲେ। ହଁ। କିଏ? କନ୍ଦଳୀ। କନ୍ଦଳୀ। ତ କନ୍ଦଳୀ ଯେତେବେଲେ ଖାର ହେଇଯାଇଛନ୍, ଦିନେ ଅର୍ବକ ଋଷି ତାଙ୍କର ଘରକେ ବୁଲବା ପାଇଁ, ମୋର ଝିଅକେ ଟିକେ ଦେଖି ଯାଏସି ବୋଲି ଆଇଲେ। ବାପା ଆଉ, ହଁ, ହଁ। ତ ଦୁର୍ବାସାକୁ ପଚରାଲେ, ମୋର ଝିଅ କନ୍ଦଳୀ କାହିଁ ଦୁର୍ବାସା ବୋଇଲେ। ଦୁର୍ବାସା କହେଲେ, ତୁମର ଝିଅ ଏତେ ଖରାପ, ମୁଇଁ ଅଭିଶାପ ଦେନି, ଖାର ହେଇଯାଇଛି। 100ଟାରୁ ବି ଅଧିକ ଭୁଲ ହେଲା ପରେ ମୁଁ ତାଙ୍କୁ ଖାର କରିଦେନି ବୋଇଲେ। ଭସ୍ମ କରିଦେଲି। ତ ଅର୍ବକ ଋଷି କରପତ୍ର ଯୋଡ଼ିକରି ଦୁର୍ବାସାଙ୍କୁ କାଁ ବୋଲୁଛନ୍? ହେ ଦୁର୍ବାସା, ମୁଇଁ କେବଳ ଗୋଟିଏ ଝିଅ ପାଇଥିନି, ମୋର କନ୍ଦଳୀକେ ମାରିଦେଲ ପ୍ରଭୁ। ତମେ ଯେନ୍ତା କଲେ ବି ବରଦାନଟେ ଦିଅ, ମୋର ଝିଅକେ ଯେନ୍ତା ମୁଇଁ ଦେଖି ପାରମି। ଯୁଗେ ଯୁଗେ ସେଇ ବି ଅମର ହେଇ କଥା। ହଏ, ହଏ। ତ କେନ୍ତା କଲେ? ତ ଋଷି କାଁ ବୋଲିକରି ବରଦାନ ଦେଲେ? କାଁ ବୋଲିକରି? ଇ କଦଳୀ ନାମରେ ଜନ୍ମ ହେବ ମତ୍ୟପୁରେ ହୋ, ହେବ ମତ୍ୟପୁରେ। ତ ଫଳ ଲାଗିବ ଶୁଭ ଶୁଭ କାର୍ଯ୍ୟରେ ଯେ, ଫଳ ଲାଗିବ ଶୁଭ ଶୁଭ କାର୍ଯ୍ୟରେ ଯେ। ଏତେ କହି ସଜନୀ, ଏତେ କହି ପୂଜା ବିଧି ଗୋ ମାଇ, ପୂଜା ବିଧି। କଦଳୀ ଲାଗନ୍ତେ ହେବ ସିଦ୍ଧି ଗୋ, କଦଳୀ ଲାଗନ୍ତେ ହେବ ସିଦ୍ଧି ଗୋ। ପୂଜା ବିଧି ଗୋ ମାଇ, ପୂଜା ବିଧି। ତ ଅର୍ବକ ଋଷି କରପତ୍ର ଯୋଡ଼ିକରି ଦୁର୍ବାସାଙ୍କୁ କହୁଛନ୍ କି ଯେନ୍ କନ୍ଦଳିନୀକେ ତୁମେ ଖାର କରିଦେଇଛ ପ୍ରଭୁ, ତୁମେ ଅତି ଶୀଘ୍ର ବରଦାନଟେ ଦିଅ ବୋଇଲେ। ତ ଦୁର୍ବାସା ଋଷି ଅର୍ବକ ଋଷି। ହଁ, ଜାନଲେ ନା। ମାଇ ଗୋ, ଅର୍ବକ ଋଷି କାଁ ବୋଇଲେ, ମୋର ଗୁଟେ ବୋଲି ଝିଅ ପାଇଛେ, ତମେ ଯେନ୍ତା କଲେ ବି ବରଦାନ ଟେ ଦିଅ। ମୁକ୍ତି ଦିଅ ବୋଇଲେ। ତ ଦୁର୍ବାସା ଋଷି କାଣା କଲେ, ବରଦାନ ଦେଇଦେଲେ, ମର୍ତ୍ତ୍ୟମଣ୍ଡଳରେ କଦଳୀ ରୂପରେ ଜନ୍ମ ହେବା, ଆର୍ ଇ ଫଲଟା ଶୁଭରେ ବି ଲାଗବା, ଅଶୁଭରେ ବି ଲାଗବା ବୋଇଲେ। ଓ, ପୂର୍ବ ଜନ୍ମର କନ୍ଦଳୀ ସୁନ୍ଦରୀ ଅର୍ବକ ଋଷିଙ୍କର ଝିଅ ମର୍ତ୍ତ୍ୟମଣ୍ଡଳରେ କଦଳୀ ଗଛର ପରି ଜନ୍ମ। ଅଭିଶାପ୍ୟରୁ ସେମାନେ ହେଇଥିଲେ କଦଳୀ। ଆଚ୍ଛା, ଆଚ୍ଛା। ମାନେ ବରଦାନ ଯେତେବେଲେ ଦେଲେ କଦଳୀ ହେଲେ, ପୂଜା ବିଧିରେ ଯଦି କଦଳୀ ନି ଲାଗଲେ ଗୋ ମାଇ, କେଭେ ବି ସିଦ୍ଧ ନାଇଁ ନ। ସିଦ୍ଧ ନାଇଁ। ଯେ କୌଣସି ପୂଜା ହେଲେ ବି କଦଳୀ ପତ୍ର, କଦଳୀ ଫଲ। ତ ଏହି ଭାବରେ କଦଳୀ ପତ୍ର ଜନ୍ମ ହେଇଥିଲା, କଦଳୀ ଗଛ ଜନ୍ମ ହେଇଥିଲା। ତ ଏଇଟା କେନ୍ ପୁରାଣରେ ଅଛି? କେନ୍ ପୁରାଣର କଥା? ଆଗୋ ଏହି ଗୀତ ବ୍ରହ୍ମ ବୈବର୍ତ୍ତ ପୁରାଣେ ଅଛି ଗୋ, ପୁରାଣେ ଅଛି। ପୁରାଣରୁ ରସାନନ୍ଦ ଗୀତ ଲେଖେ ଅଛି ଗୋ। ରାଧା ମାଇ ଗୋ ଶୁଣ ମନ ଦେଇ। କୃଷ୍ଣ ପାଦେ କରୁଛନ୍ତି ଅଲି ଗୋ, କୃଷ୍ଣ ପାଦେ କରୁଛନ୍ତି ଅଲି ଗୋ। ରାଧା ମାଇ ଗୋ ଶୁଣ ମନ ଦେଇ। ମାଇ ଗୋ, ବାବୁ ଗୋ। ଏହିପରି କଦଳୀ ଗଛ ଜନ୍ମ ହେଲା, ମାନେ ଅର୍ବକ ଋଷିଙ୍କର ଝିଅ କନ୍ଦଳୀ ସୁନ୍ଦରୀ ଥିଲେ। ଦୁର୍ବାସ ଅଭିଶାପରୁ ସେମାନେ ଭସ୍ମ ହେଇଗଲେ। ପୁଣି ଥରେ ଦୁର୍ବାସା ଋଷି ବରଦାନ ଦେବାରୁ ସେମାନେ ମର୍ତ୍ତ୍ୟମଣ୍ଡଳରେ କଦଳୀ ଗଛ ରୂପରେ ଜନ୍ମ ହେଲେ। ଆଉ ପୂଜା ବିଧିରେ ବି ଲାଗ୍ସି, ଅଶୁଭ କାର୍ଯ୍ୟରେ ବି ଲାଗ୍ସି ଗୋ ମାଇ। ପ୍ରଭୁ। ଏଟା ବ୍ରହ୍ମବୈବର୍ତ୍ତ ପୁରାଣରେ ଅଛି। ପ୍ରଭୁ। ତ ଦିଆକେ ବଲସନ୍ ଦିଆ ବାବୁ, ଅଦିଆକେ ବଲସନ୍ ଟାଏର ଦିଆ। ଆମେ ବି ଗୁଟେ କଥା ପଚରାମା। ଆଗୋ ରାଧା ମୋର ଗଲାର ମାଲା। କାଣା ହେଲା କାଣା? ଆଗୋ ରାଧା ମୋର ଗଲାର ମାଲା। ଆଗୋ ପ୍ରଶ୍ନ ଏକ ପଚାରିବି କହିଦେବୁ ଭାଲା ଗୋ। ରାଧା ମୋର ନବ ଛଇଲା, ମୋର ମଏଲା, ମୋର ମଏଲା, ରାଧା ମୋର କସି ମଏଲା। ସତ୍ୟ ତ୍ରେତୟା ଦ୍ୱାପର କହ କଲି ସମାଚାର, ମୋର ଧାର ମୁହିଁ କହେ ସମାଚାର। ଆରେ ରାପିଲା ମେହେଜି ହେଇ ସଭାରେ ନାଚୁଛୁ ତୁଇ, ମୋର ରାଧା ମାଇ ପଏସା କମେଇବାର ପାଇଁ। ଇ ଚାରି ଯୁଗେ ପୁରୁଷ ତୁଇ ଦିଏ ନାଚିଥିଲା ରେ, ରାଧା ମୋର ନବ ଛଇଲା। ଆଉ ପୁରୁଷ ଏଇ ତିରି ବେଶେ କିଏ ନାଚିଥିଲା ରେ? କିଏ? ରାଧା ମୋର, ରାଧା ମୋର, ରାଧା ମୋର କସି ମଏଲା। ହଏ କି ବାପ? ମାଇ ଗୋ, ଆଜ୍ଞା ଯେନ୍ ପ୍ରଶ୍ନ ନି ପଚରିଥିଲେ, କଦଳୀ ଜନ୍ମ ଆଉ କାଁଥି ଲାଗି ପୁରୁଷ ପିଲାମାନେ ସ୍ତ୍ରୀ ହେଇକରି ନାରୀ ବେଶ ନାଚିଥିଲେ ଯେ ବୁଲିଥିଲେ। ତ ସତ୍ୟ ଯୁଗେ, ତ୍ରେତୟା ଯୁଗେ, ଦ୍ୱାପର ଆଉ କଳିରେ କେନ୍ ପୁରୁଷ ମାନେ ଶାଢ଼ୀ ପିନ୍ଧିକରି ନାଚିଥିଲେ ଯେ କଲି ଯୁଗେ କଳାକାର ମାନେ ନାରୀ ବେଶ ହେଇକରି ନାଚିଥିଲେ ଯେ, ଇ କଥା ଟିକେ କହ। ଯେ ଆମେ ନାରୀ, ଆମେ ପୁରୁଷ ମାନେ କାଁଥିର୍ ଲାଗି ନାରୀ ବେଶ ହେଇକରି ନାଚିଥିଲେ ଆମେ ଯେ ସେ ପୁରୁଷ ନାଇଁ ସିନା ଲୋ, ଆମେ ଦୁଇ ଭଉଣୀ। ସଖା, ଯେତେବେଲେ 12-1 ବଜେ ନି ପହଞ୍ଚିଲେ ଇ ଗାଁକେ, ବୁଟ। ତମର ନନୀକେ ଟିକେ ମୋକେ ଡାଉଟ ଲାଗୁଛେ। କାଏଁ ଯେ? ଡାଉଟ ଲାଗୁଛେ, ଆମେ ଦୁଇଟା ଟୁକେଲ ଆର୍ ବାକି ଟୁକେଲ ଲୋକମାନେ। ନେ ଗୋ। ଆଉ ହେ ଜେସିବି ଟୁକେଲ। ଆମର ଜେସିବି ଟୁକେଲ ଆର୍ ଇ ଆରଗନ ବଜୋ ସାଲୁଢୁ। ଏ ବୁଢ଼ିଆ। ଇଟା କେନ୍ ଗାଁର ବୁଆ ସେନେ? ଇଟା ଖରପଦରେନ୍। ଖରପଦରେନ୍ ଗୋ। ଆରେ ଇ ମୁର୍ସାଟା? ଇଟା ବି ଖରପଦରେନ୍। ଦୁଇ ସମଦେନ୍, ସମଦେନ୍ ହେ। ସମଦେନ୍, ସମଦେନ୍। ଆର୍ ସେମନକେ କେନ୍ ନୁ ଆନିଛ? ଇଟା ଗଡ଼ିଆ ଜୋର ନୁ ଆନିଛନ୍। ଦୁଇଟା ବଏସନ୍ ଗଡ଼ିଆ ଜୋର। ତ କମିଟି ଆଜ୍ଞା ମାନଙ୍କୁ ଅନୁରୋଧ, ଚାର କଥା ପଡଲା, ସୋର ଲାଗଲା, ଗରମ ଗରମ, ଗରମ ଗରମ ଚା ଟିକେ ଅଣାଯାଉ ଆଜ୍ଞା। ଠିକ୍, ସେ ଗୁଲାବ ଜାମର ରସକେ ନାଇଁ ବନାବ ଗୋ, ଚିନି ଖନେ ଲଗାବ, ଆମକୁ ହେନ୍ତାର ଅଏନ ନାଇଁ ଲାଗେ। ମାଇ ଗୋ, ଆଗୋ ମାଇ। ସିଧା ପ୍ରସାରଣ କରସୁଁ ନା ଆମେ। ଚାରି ଯୁଗରେ ପ୍ରଥମେ କିଏ କିଏ ନାଚିଥିଲେ ପୁରୁଷ ହେଇକି ସ୍ତ୍ରୀ ବେଶେ, ସେ କଥା କହ। ଆର୍ ସେଥିଲାଗି କେନ୍ତା କରି ପୁଅ ପିଲାମାନେ ଶାଢ଼ୀ ପିନ୍ଧିକରି ନାଚସନ୍। କଳାକାର, ପ୍ରତ୍ୟେକ କଳାକାର ସଖା, ପାଲା ଠାରୁ ଆରମ୍ଭ କରି ଯେତେ କଳା ଅଛି, ସବୁ କଳାରେ। ଓ ପୁରୁଷ ମାନେ କାଏଁ ଯେ ନାରୀ ବେଶ ଅଭିନୟ କରସି? ଯେତେବେଲେ କି ଇ ଗାଁକେ ପହଞ୍ଚିଲ, ବୁଟ, ସୁଟ, ଚଷମା, ବେଲ୍ଟ, ଇନ୍ ମୁଇଁ ତ ପାରାୟଣ ବି ଦେଖି ଯାଇଥିଲି ଗୋ, ତମେ ତ ଶୋଇଥିଲ। ଆଉ ଶ୍ରୀପତି ଘରକି, ଆରଏସ୍ ଘରକେ ଯାଇକରି ଇଟା ପାଖେ ନ, ପାଖେ ନ, ପାଖେ ନ। ଏସି କ୍ୱାର୍ଟର ତି ରହଲ ଗୋ ମାଇ, ଆର୍ ଆମକେ ଠେଲି ଦେଲ। ଲୋକ ବାକ୍ତିରେ ହେନ୍ତା ନ। ଆମକେ ଦେଶୀ। ତମେ ଯେ ଏସି ଆର୍ ଆମକେ ଦେଇଦିଲ ଦେଶୀ। ଚାରି ଯୁଗେ କହ। ଆଗୋ ରସକୁ ଚିହ୍ନେ ରସିଆ। ସୁନାରୀ ଚିହ୍ନିଛେ ସୁନାମା। ଆର୍ ଭାଗବତେ ରହିଅଛି ଅନାରେ ବନା ତା ନା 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 ନା। ଏଇ, ରସକୁ ଚିହ୍ନେ ରସିଆ, ସୁନାରୀ ଚିହ୍ନିଛେ ସୁନା ଗୋ। ରସକୁ ଚିହ୍ନେ ରସିଆ, ସୁନାରୀ ଚିହ୍ନିଛେ ସୁନାମା। ଭାଗବତେ ରହିଅଛି ଅନାରେ ବନା ତା ନା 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 ନା। ଯେନ୍ତା ରସକେ ଆଜି ଆମେ ଚିନି ପକାନୁ କି ନି? ଇଟା ଚା ବନେଇଛନ୍ ଚାଷନୀ କିଛି। ରସକୁ ଚିହ୍ନେ ରସିଆ, ସୁନାରୀ ଚିହ୍ନିଛେ ସୁନାମା। ଏ, ରସକୁ ଚିହ୍ନେ ରସିଆ, ସୁନାରୀ ଚିହ୍ନିଛେ ସୁନାମା। ବାବୁ। ହଁ, ହଁ। ପହିଲା କେନ୍ ଯୁଗ ଆସିଥିଲା ଜାଣିଛ? ସତ୍ୟ ଯୁଗ। ଶ୍ରୀ ସତ୍ୟ ଯୁଗ। ଆଗ ଶ୍ରୀ ସତ୍ୟ ଯୁଗରେ ଜାଣ, ବିଷ୍ଣୁ ହେଲେ ନାରୀ ପୁଣ। କରିଲେ ମନ୍ଥନ। ତ୍ରେତୟା ଯୁଗରେ ଜାଣ, ଶିବ ହେଲେ ନାରୀ ପୁଣ, ରାବଣ ସଭାରେ ଜାଣ। ସ୍ତ୍ରୀ ବେଶ ହୋଇ ନାଚିଥିଲେ ରେ ଅନା, ନା, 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 ନା। ଏ ରସ। ଏ ରସ। ରସ। ରସକୁ ଚିହ୍ନେ ରସିଆ, ସୁନାରୀ ଚିହ୍ନିଛେ ସୁନା ଗୋ। ରସକୁ ଚିହ୍ନେ ରସିଆ, ସୁନାରୀ ଚିହ୍ନିଛେ ସୁନା। ସତ୍ୟ ଯୁଗେ ଯେତେବେଲେ ସମୁଦ୍ର ମନ୍ଥନ କଲେ, ମନ୍ଥନ ହେଲା। ବିଷ ବି ଜନ୍ମ ହେଲା, ଅମୃତ ବି ଜନ୍ମ ହେଲା। ହଁ। ଅମୃତକେ ଖାଇମୁ ବୋଲିକରି ଦାନବ ମାନେ ଛଣେଇ ନେଲେ। ଛଡ଼େଇ ନେଲେ। ତ ସେଇ ସମୟରେ ନାରାୟଣ ବିଷ୍ଣୁ କେନ୍ତା କରିବେ ବୋଇଲେ, ଆଉ ନାରୀ ବେଶ ଧାରଣ କଲେ, ମୋହିନୀ ରୂପ। ମୋହିନୀ ରୂପ। ଆଉ ଦାନବ ପକ୍ଷରେ ସେ ଯାଇକରି ନାଚିଥିଲେ, ଅମୃତକେ ଛଣେଇ ଆଣିକରି ଦେବତା ଦେବତାମାନଙ୍କୁ ଖୋଇଥିଲେ। ପୁରୁଷ ହେଇକରି ନାରୀ ବେଶ ଧାରଣ କରିଥିଲେ ସତ୍ୟ ଯୁଗରେ ବିଷ୍ଣୁ। ହଁ। ତ୍ରେତୟା ଯୁଗରେ ମହାଦେବଙ୍କର ପ୍ରିୟ ଭକ୍ତ ହେଲା ରାବଣ। ରାବଣ। ରାବଣ ଦିନେ 10 ମୁଣ୍ଡ କାଟିକରି ମହାଦେବଙ୍କୁ ପାଦ ତଲେ ଚଢ଼େଇ ଦେଇଥିଲେ। ଚଢ଼େଇ ଦେଇଥିଲେ। ସେ ଦିନ ଠାରୁ ବଡ଼ ଭକ୍ତ ହେଇଗଲା ରାବଣ। ରାବଣ। ତ ଦିନେ ରାବଣର ସଭାରେ ସମସ୍ତେ ନର୍ତ୍ତକୀ ମାନେ ନୃତ୍ୟ କରୁଥିଲେ। ନୃତ୍ୟ। ମହାଦେବ ଦେଖି ପାଇଲେ, ହଁ, ହଁ। ସହି ନି ପାଇଲେ। ମୋର ତ ପ୍ରିୟ ଭକ୍ତ ହେଲା ରାବଣ। ରାବଣ। ପାର୍ବତୀ, ଶୁଣ ତ, ମତେ ଟିକେ ନାରୀ ବେଶ ଧାରଣ କରିଦିଅ ଯେ ରାବଣର ସଭାରେ ମୁଇଁ ଟିକେ ନାଚବି। ନାଚମି ବୋଇଲେ। ତ ତାଙ୍କର ଜଟା ଜୁଟକେ ଲୁଚେଇ ଦେଲେ, ଆଉ ନାରୀ ବେଶ ଧାରଣ କଲେ ମହାଦେବ, ଆଉ ରାବଣର ସଭାରେ ନାଚିଥିଲେ ଗୁଟେ ପାଦରେ ତାଣ୍ଡବ। ତ୍ରେତୟା ଯୁଗରେ। ତା ଗୁଟେ ପାଦେ ନାଚି ଯାଇଥିଲେ ଯେ ରସାତଳ ତକ ଭେଦି ଯାଇଥିଲା ନା। ଭେଦି ଯାଇଥିଲା। ପୁରା ଭାସି ଯାଇଥିଲା ନା। ଦୁଇ ପାଦରେ ନାଚି ଯାଇଥିଲେ, ପ୍ରଳୟ ସୃଷ୍ଟି ହେଇଯାଇଥିଲା। ତ ନାରୀ ବେଶ ଧାରଣ କରିଥିଲେ ତ୍ରେତୟା ଯୁଗରେ ଶିବ। ଆସିଗଲା ଦ୍ୱାପର ଆଉ କଲି। ଆଗ ଦ୍ୱାପର ଯୁଗରେ ଜାଣ, ଗୃହ ନାରୀ। ସୁର ନାରୀ ଅର୍ଜୁନ। ଦ୍ୱାପର ଯୁଗରେ ଜାଣ ଗୃହ ନାରୀ ଅର୍ଜୁନ, ଗୃହ ନାରୀ ଅର୍ଜୁନ। ଓ ନ ମହେନ୍ଦ୍ର। ଦ୍ୱାପର ଯୁଗରେ ପଞ୍ଚ ପାଣ୍ଡବ ପାଶା ଖେଲ ଖେଲିକରି ଯେତେବେଳେ ଗୁପ୍ତ ବନବାସର ବିରାଟ ରାଜା ଘରକେ ଯାଇଛନ୍, ଯାଇଥିଲେ। ସେଇ ସମୟରେ ଅର୍ଜୁନ ନାରୀ ବେଶ ଧାରଣ କରିଥିଲେ, ବୃହନ୍ନଳା ରୂପ, ଆଉ ନୃତ୍ୟ କରିଥିଲେ। ଆଗୋ ଏ କଲି ଯୁଗରେ ଜାଣ ନିତ୍ୟାନନ୍ଦ ଗୌରାଙ୍ଗ, ନିତ୍ୟାନନ୍ଦ ଗୌରାଙ୍ଗ। ସ୍ତ୍ରୀ ବେଶ ହୋଇ ନାଚି ଥିଲେ ରେ ଓ ନା, ତା ନା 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 ନା। ଚେହେରା ସିଆ ସୁନାରୀ ଚଷମା। ରସକୁ ଚେହେରା ସିଆ ସୁନାରୀ ଚଷମା। ମହେନ୍ଦ୍ର! ହଇ କି ବାପ ଧନ। ହଇ କି ରାଧା। ସତ୍ୟ ଯୁଗରେ ବିଷ୍ଣୁ ନାରୀ ବେଶ ଧାରଣ କଲେ, ହଁ। ତ୍ରେତୟା ଯୁଗରେ ମହାଦେବ ନାରୀ ବେଶ ଧାରଣ କଲେ, ଦ୍ୱାପର ଯୁଗରେ? ଦ୍ୱାପର ଯୁଗରେ ଅର୍ଜୁନ ନାରୀ ବେଶ ଧାରଣ କଲେ, ଆର୍ କଲି ଆଉ ଯୁଗରେ? କଲି ଯୁଗରେ ନିତ୍ୟାନନ୍ଦ ଗୌରାଙ୍ଗ ଠାକୁର ହରିନାମ ଗାନ କରିବା ପାଇଁ ନାରୀ ବେଶ କଲେ। ହରିନାମ ଗାନ କଲେ? ହଁ। ତ ଏହି ପ୍ରକାରେ ଚାରିଟା ପୁରୁଷ ଚାରି ନାରୀ ଜାତି ବେଶ ଧାରଣ କରିଥିଲେ ବୋଲିକରି ଇ କଲି ଯୁଗରେ ପୁରୁଷ ହେଇକରି ଆମକୁ ବି ନାରୀ ବେଶ ଧାରଣ କରିବାକୁ ପଡୁଛି। ପଡୁଛି। ଆମେ ବୋଲିକରି ନାଇଁ, ଅନେକ କଳା ଅଛି, ପାଲା ଅଛି, ଦାସକାଠିଆ ଅଛି, ଅପେରା, ଅନେକ ଗୁଡ଼ିଏ କଳା। ଯେତେ ନାଟ। ତ ମାଇ ଗୋ, ତ ଧନ ଗୋ, ତା ଭାବରେ କରବାର କଥା। ହେଟା ତ ପହିଲା କରିଦେଇଥିଲି ନା। ମତେ ଆଉ ଗୋଟେ କଥା କହିଦେବ, ଆଉ କହିବାର ଆଗରୁ ଆମର ସେ କର୍ତ୍ତା ମହାଶୟଙ୍କୁ ଅନୁରୋଧ କରାଯାଉଛି, ସେ ଆମର ବାବୁକୁ ଯେନ୍ କାଣା କଲେ ନା? ବାର୍ଥଡେ। ଜନ୍ମ, ବାର୍ଥଡେ। ସେ ଜନ୍ମଦିନ ବାର୍ଥଡେ ବାଲା ବାବୁ ତୋର। ଜନ୍ମଦିନ ପାଳନ କରିଥିବା ଶିଶୁକୁ ଟିକେ ଆଣିବେ। ଭଗବାନଙ୍କ ଠାରୁ ସେ ଆଶୀର୍ବାଦ ଲାଭ କରିବେ। ଆଗୋ ରାଧିକା ବୋଇଲେ ମୋହନ ଶୁଣ ଗୋ, ଇ କହିଦେବ ତମ ନୂପୁର ଜନ୍ମ। ଆଗୋ କେଉଁଠାରୁ ନୂପୁର ଜନ୍ମ ହେଲା, କହିଦେବ ଗୋ ହେ ନନ୍ଦଲାଲା ମୋହନ ଗୋ। ହେଲେ ଶୁଣିବେ ହଇ କି ବାପ ଧନ ମୋର କଲା କାହ୍ନୁ। ହଇ କି ରାଧା ମାଇ ଗୋ। ଯେନ୍ତା ଅନେକ କଳା ଅଛେ, ପାଲା ଠାରୁ ଦାସକାଠିଆ, ଦଣ୍ଡ, ସବୁଥିରେ ପୁରୁଷ ହେଇକରି ନାରୀ ବେଶ ଧାରଣ କରସନ୍। ଠିକ୍ ସେନ୍ତା ସେଇ କଳାରେ ସମସ୍ତେ ଘୁଙ୍ଗୁର ନୂପୁର ଚାପ ବାନ୍ଧିକରି ନାଚୁଥିସନ୍। କୀର୍ତ୍ତନ ଫୀର୍ତ୍ତନ ଚାପ ନହେଲେ କୌଣସି ନୃତ୍ୟ ନୃତ୍ୟ ନାଇଁ ହୁଏ। ତ ଇ ଚାପଟା କେନୁ ଜନ୍ମ ହେଇଥିଲା, ଆଉ କିଏ ତାକୁ ସର୍ବପ୍ରଥମେ ପିନ୍ଧିଥିଲେ, ଆଉ ତମକୁ କିଏ ଦେଇଥିଲା, ମତେ କିଏ ଦେଇଥିଲା, ସବୁ ବୁଝେଇ କରି କହ। ବୁଝାବ। ବୁଝିପାରୁଛ? ସଖା। ମୁଇଁ ବି ବାନ୍ଧୁଥିଲି, ମୋର ଗୋଡ଼ ଖନା ସାନା ସାନା ହେଇଗଲା ବୋଲି, ନାଇଁ ତ ଏତେ ଏତେ ଡେଙ୍ଗ ମୁଇଁ ବାନ୍ଧୁଥିଲି। ସେଥିଲାଗି ଅନ୍ଧ ଭୀମ ଭୋଇ ପଦଟିଏ କହିଲେ ସଖା। ନଈକୁ ବିଶ୍ୱାସ ନାହିଁ, ନାରୀକୁ ବି ନାହିଁ। ନଖ ଶିଙ୍ଗ ଥିବା ପ୍ରାଣୀ ବିଶ୍ୱାସୀ ନୁହେଁ। ଯେ ଆମକୁ କାହିଁ ଆଜି ବିଶ୍ୱାସ ନାଇଁ? ପାଞ୍ଚଟା ନଅ ନଅ ପ୍ରଥମରେ ପଡଲା ଜିନିଷଟା କେବେ ବି ବିଶ୍ୱାସ ନାଇଁ। ନଦୀକେ ଯଦି ଯିବ ସଖା, ପାଏନ୍ କମ୍ ଅଛେ ନା ମୁଇଁ ଡେଗି ଯିମି ବଲବ, ଖାଲ ଥିବା ବେଲେ ଉହଲେ ନା। ନଈକୁ ବିଶ୍ୱାସ ନାହିଁ, ନାରୀକୁ ବି ନାହିଁ, ଝିଅ ପିଲାମାନଙ୍କୁ ବି ବିଶ୍ୱାସ ନାହିଁ। ଯଦି ବାସିତି ବିଷ ଟିକେ ଦେଇଦେଲେ ଧୀରେ କଲେ କଲେ ବୋଲେ ସୋର ନାଇଁ ପ। ତୁମେ ଘରେ ଛାଡ଼ି କରି ତମ ସ୍ତ୍ରୀ ମାନକେ ଆସୁଛେ, ହେଟା ଦେଖସି। ନିଆଁକୁ ବି ବିଶ୍ୱାସ ନାହିଁ, ନିଆଁ ତ ସବୁ ଜିନିଷକୁ ଜଲେଇ ଦେବା। ସବୁ ନଅ ଅକ୍ଷର। ତ ମାଇ ଗୋ, ଧନ। ମୁଇଁ ଆଉ ହେନ୍ତା ନାଇଁ କରେନ ପୁଅ। ଇ କଥା କହିଲେ ଘରକେ ନେବ? ହଁ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଶୁଣ ଗୋ ମାଇ, ଚାପ ଜନ୍ମ ମୋର ଦେବି ବୁଝାଇ। ଏକ ଦିନେ ପାର୍ବତୀ ଗଙ୍ଗାଧର ଅରଣ୍ୟ ନିମିଷେ କଲେ ଶୃଙ୍ଗାର। ବାଘ ଛାଲ ତଳେ ଥିଲେ ବିଞ୍ଛାଇ, ବତାସ ଯୋଗରେ ବାଘ ଛାଲ ଉଡ଼ିଗଲା। ବାସୁଆ ବୃଷଭ ଉପରେ ନେଇ ଢାକିଲା। ଇ ବାଘ ଆସୁଅଛି ବୋଲିଣ ବୃଷଭ। ପଲାଏ ଶିବଙ୍କର ପାଶ ଛଇଲି ଗୋ, ପଲାଏ ଶିବଙ୍କର ପାଶ। ଧନ ଗୋ, ଏକ ଦିନେ ଶିବ ପାର୍ବତୀ ଯେତେବେଲେ ଘୋର ଅରଣ୍ୟରେ ଯାଇକରି ବାଘ ଛାଲ ତଲେ ବିଛେଇ କରି ମାନେ ରତି ଶୃଙ୍ଗାର କଲେ, ଆଉ ଗୁଟେ ବାଘ ଛାଲ ଯେତେବେଲେ ରଖି ଦେଇଛନ୍, ତ ସେହି ସମୟରେ କାଣା ହେଲା? କାଣା ହେଲା? ସେ ବତାସ ଯୋଗରେ ସେ ବାଘ ଛାଲଟା ଉଡ଼ି ଉଡ଼ି କରି, ଉଡ଼ି ଉଡ଼ି ପବନ ଆସବା ଯୋଗରୁ ସେ ବାଘ ଛାଲ ଉଡ଼ି ଯାଇଛେ। ଉଡ଼ି ଯାଇଛେ। ହଁ। ତ ବୃଷଭ ଯେତେବେଲେ ଦେଖିଦେଲେ ଯେ ଇଟା ବାଘ ଆସୁଛେ ନ ବୋଲି। ଏ ମାରେ। ଆଉ ହେ ଦେବ ଦେବ ମହାଦେବ ମତେ ରକ୍ଷା କର ବୋଲିକରି ଶିବଙ୍କର ପାଶକେ ଦୌଡ଼ି ଦୌଡ଼ି ନନ୍ଦୀ ଏଡ଼େ ଅନ୍ୟାୟକାରୀ ଲୋକମାନେ ବି ଦେଖ ତ। ହୟ, ହୟ। ଆହା, ଦେଖିଣ ଶଙ୍କର ଉଠେ ତ ତତ୍ପର ବୃଷଭ ଦେଖିବ ବୋଲି, ବୃଷଭ ଦେଖିବ ବୋଲି ଗୋ ସଜନୀ, ବୃଷଭ ଦେଖିବ ବୋଲି। ତ ଶିବ ତ ପ୍ରଭୁ ତ୍ରିକାଳଦର୍ଶୀ ପ୍ରଭୁ। ଜାନି ପାଇଲେ ଯେ ନନ୍ଦୀ ଆମର ପାଖେ ଦୌଡ଼ି ଦୌଡ଼ି ଆସୁଛନ୍ ବୋଲିକରି। ଭୁସ୍ ଭାସ୍ କରି ଉଠି ଦେଇଥିବେ ନା, ନାଇଁ? ତ ଶିବ କାଣା କଲେ? ଶିବ ସାଙ୍ଗେ ସାଙ୍ଗେ ଉଠି ପଡ଼ିଲେ ସଖା। ଆଗୋ ଶିବଙ୍କର ବ୍ରହ୍ମ ବାଣ ହୋଇ ବାଘ ଛାଲ ଉପରେ ପଡ଼ିଲା ଯାଇ। କଂସା ବର୍ଣ୍ଣେ ଟଳ ଟଳ ଦିଶଇ ଯେ ପାର୍ବତୀ ଦେଖିଲେ ଯାଇ। ଆହା। ଆଗୋ ପାର୍ବତୀ ଦେଲେକ ଶାପେ ଯେ କଂସା ବର୍ଣ୍ଣ ହୁଅ ତୁହି। ଯେତେବେଲେ ଶିବଙ୍କର ବ୍ରହ୍ମ ବାଘ ଛାଲ ଉପରେ ପଡ଼ିଗଲା, ହଁ। ପାର୍ବତୀ ଯାଇକରି ଦେଖିଲେ ଯେ କଂସା ବର୍ଣ୍ଣରେ ଟଳ ଟଳ କରୁଛେ ସେ ବ୍ରହ୍ମ। ହଁ, ହଁ। କଂସା ପରି ଦିଶୁଛେ। ପାର୍ବତୀ ବରଦାନ ଦେଇଦେଲେ ଯେ ତୁଇ କଂସା ହେଇଯା ବୋଲି। ଆଗୋ ବିଶ୍ୱକର୍ମାଙ୍କୁ ଡକାଇ ଆଣିଲେ। ଆଣିଲେ। ଘଣ୍ଟି ଘାଗୁଡ଼ିଟି ନିର୍ମାଣ କଲେ। କଲେ। ସଜନୀ ଗୋ, ଦେଖ ବୃଷଭ ଗଳାରେ ଦେଲେ। ବାବୁକେ ଆଣ, ବାବୁକେ। ତ ପ୍ରଥମରେ ସେ କଂସାକେ କାଣା କଲେ? ବିଶ୍ୱକର୍ମାକେ ଡାକିକରି ପହଲା ଘଣ୍ଟି ନିର୍ମାଣ କଲେ। ବଡ଼ ଘଣ୍ଟିଟେ। ହୟ, ହୟ। ଆଉ ବୃଷଭ ମାନଙ୍କର ଗଲାରେ ଦେସନ୍। ସେଥିଲାଗି କଲି ଯୁଗେ ମଧ୍ୟ କିଏ ଯଦି ଗାଈ ପାଳନ କରବା, ଶିବ ମନ୍ଦିରେ ତ, ଶିବ ମନ୍ଦିର କଥା। ହଁ, ଷଣ୍ଢ ପାଳନ କଲେ ତାଙ୍କର ଷଣ୍ଢର ଦେଖବ ଗଲାରେ ଲାଗ୍ସି ଗୁଟେ ଗୁଟେ ଘଣ୍ଟି। ଶିବ ମନ୍ଦିର ତ ଅଛି। ପ୍ରଥମରେ ସେ ଘଣ୍ଟି ଗୁଟେ ଲାଗଲା। ତାପରେ କାଣା ହେଲା? ପାର୍ବତୀକୁ କହି ରଘୁରାଜା ନେଇ ଗଲା କେତେ ଦିନ ବହି। ଘଣ୍ଟ ଆଣିଲେ ପରଶୁରାମ ବୀରଗୋ, ଆଉ ରହିଲା ଏକମାତ୍ର ତାକୁ ଦ୍ରୋଣ। ତାକୁ ଦ୍ରୋଣ ପାଶକୁ ନେଲେ। ଆହା। ଇ ଦ୍ରୋଣ ଠାରୁ ମୁହିଁ କୃଷ୍ଣ ଚାପ ପାଇ। ଆଚ୍ଛା, ଆଚ୍ଛା। ନାଚେ ପଞ୍ଚ ସଖୀ ମେଲେ, ନାଚେ ପଞ୍ଚ ସଖୀ ମେଲେ। ରାଧା ମାଇ। କଂସାରୀ ଘରୁ ଆଣନ୍ତି, କଂସାରୀ ଘରୁ ଆଣନ୍ତି। ବାବୁ। ତ ପାର୍ବତୀକେ କହିକରି ରଘୁ ରାଜା ନେଇକରି ଗଲେ। ହଁ, ହଁ। ଅଧା ଯେନ୍ ଅଗ୍ନି ଥିଲା, ହଁ, ହଁ। ରଘୁ ରାଜା ନେଇକରି ଗଲେ। ରଘୁ ରାଜା ଠାରୁ ଆଣିଥିଲେ ପରଶୁରାମ, ଆଉ ଜାନୁ ଘଣ୍ଟି ବନିକରି ବାନ୍ଧିଥିଲେ। ପରଶୁରାମ ଯେନ୍ ଘଣ୍ଟି ପିନ୍ଧିଥିଲେ। ହଁ, ଯେନ୍ ମାନେ ଅଣ୍ଟାରେ ବାନ୍ଧି କରି, ହଁ। ପରଶୁ ଧରିକରି ଯେନ୍ ଦେ ଜାନ ମାନେ ନାଇଁ ମାଗି ଯାଏସନ୍, ପରଶୁରାମ ମାନେ। ସେମାନେ ଅଣ୍ଟାଥି ବାନ୍ଧିଥିଲେ। ଆଉ ଯେନ୍ ଏକମାତ୍ର ଯେନ୍ ଥିଲା, ହଁ। ସେଟା ପରଶୁରାମ ଦ୍ରୋଣକୁ ଦେଇଥିଲେ ବୋଲି ଦ୍ରୋଣ ଠାରୁ କୃଷ୍ଣ ଚାପ ପାଇକରି ପଞ୍ଚସଖୀଙ୍କର ମେଳେ ନୃତ୍ୟ ଗାନ କରିଥିଲେ। ଆଗୋ ଯଦି ତୁମ ମନେ ପରତେ ନାହିଁ, ଆହା। ଗୋପାଳ ଗାଲ ଦେଖିବ ଯାଇ। ଯାଇ, ଯାଇ, ଯାଇ। ଜିତେ ଜୟଦେବ କହି ରାଧା ମାଇ, ନୂପୁରର ଜନ୍ମ ଏହି। ଆଗୋ ଶୁଣି ରାଧିକା ହୋଇ ରେ ମନ। ଜାଗେ ଟିକେ ଯଦି ତ ଜାଗେ କବାଟକୁ ମାଇଲେ। ଖଞ୍ଜା ସହିତେ। ସୁଦାମା ତୁମେ ମୋର କୃଷ୍ଣ, ରାଧେ ରାଧେ। ଭାବ ରହିଥାଉ ନିତିଦିନ। ଜୀବ ଥିବା ଯାଏ ତୁମ୍ଭ ନାମ ଗାଇ ବିତି ଯାଉ ମୋର ଦିନ। ହେ କୃଷ୍ଣ, ହେ କୃଷ୍ଣ, ହେ କୃଷ୍ଣ। ମୁଁ ତୁମ ସୁଦାମା, ତୁମେ ମୋର କୃଷ୍ଣ। ମୁଁ ତୁମ ସୁଦାମା, ତୁମେ ମୋର କୃଷ୍ଣ। ଭାବ ରହିଥାଉ ନିତିଦିନ। ଜୀବ ଥିବା ଯାଏ ତୁମ୍ଭ ନାମ ଗାଇ ବିତାଇବି ମୋର ଦିନ। ହେ କୃଷ୍ଣ, ହେ କୃଷ୍ଣ, ହେ କୃଷ୍ଣ। ଭାବ ବିନୋଦିଆ କାଳିଆ ଠାକୁର, ତୁମ୍ଭ ପାଦେ ଶରଣ। ଭାବ ବିନୋଦିଆ କାଳିଆ ଠାକୁର, ତୁମ୍ଭ ପାଦେ ମୋ ଶରଣ। ଜୀବ ଥିବା ଯାଏ ତୁମ୍ଭ ନାମ ଗାଇ, ଜୀବ ଥିବା ଯାଏ ତୁମ୍ଭ ନାମ ଗାଇ ବିତାଇବି ମୋର ଦିନ। ହେ କୃଷ୍ଣ, ହେ କୃଷ୍ଣ, କୃଷ୍ଣ। କାଁ ହେଲା, ନବଜାତ ଶିଶୁକେ ନାଇଁ ଆନ? ବୋଲ ଆନନ୍ଦେ ଏକବାର ହରି ବୋଲ। ଗ୍ରାମର ମଙ୍ଗଳ ହଉ, ବୋଲନ୍ଦେ ଏକବାର ହରି ବୋଲ। ଯେନ୍ ବାବୁର ବର୍ଥଡେ ଥିଲା, ସେ ବାବୁକେ ଆନିକରି ଆସ। ଆଜ୍ଞା, କର୍ତ୍ତା ଆଜ୍ଞାଙ୍କୁ ଅନୁରୋଧ କରାଯାଉଛି, ସେ ଛୁଆକେ ଟିକେ ଆନ।